ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୁହାର। ଆପଣମାନଙ୍କୁ ପବିତ୍ର ରଥଯାତ୍ରାର ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ତ ଆପଣମାନଙ୍କୁ ଇଣ୍ଟ୍ରୋଡକ୍ସନ୍ ଦେବା ଲାଗି ମୁଇଁ କିଛି ବହୁତ ଟାଇମ୍ ମୋର୍ ପାଖେ ନେଇ ଥିଲା, ବହୁତ ସାରା କାମ ବି ଥିଲା। କାମ ସରିଲା ପରେ ଆପଣ ପ୍ରିଭିୟସ୍ ବ୍ଲଗ୍ରେ ଦେଖିଛନ୍, ରଥଯାତ୍ରାରେ ମୁଇଁ ପୂର୍ବରୁ କାଣା କାଣା ସବୁ ସୁଟ୍ କରିଥିଲି। ଆଉ ଏଇଟା ଇଭିନିଂର ଟାଇମ୍ ଥିଲା, ଯେନ୍ଟାକି 2 ଡେଜ୍ ପରେ ମୁଇଁ ପୋଷ୍ଟ କରୁଛେଁ। ତ କିଛି ପ୍ରୋବ୍ଲେମ୍ ଥିଲା, ତ ସେଥିଲାଗି ଡେରିରେ ପୋଷ୍ଟ କରିଛେଁ, ସେଟା ବି ଆପଣଙ୍କୁ ଆଗକେ ଆଗକେ ବ୍ଲଗ୍ରେ କହିବି। ତ ଏଇଟା ଦେଖ, ଆମେ ଆସିଥିଲୁ ଶାଶୁ ମାଙ୍କର ସାଙ୍ଗେ ପୂଜା କରବାର୍ ଲାଗି। ବହୁତ କିଏ କିଏ ଆସିଥିଲୁ, ସବୁ ଆଗକେ ବି କହିବି। ଆଉ ଏଇନା ମୁଇଁ ପୂଜା ପାଠ କଲି, ଆଉ ପୁରା ଜଗନ୍ନାଥଙ୍କୁ ଦେଖିଦେଲେ ସତରେ ମତେ ସବୁ କିଛି ଭୁଲି ଯାଏସି। ତ ଏଇନା ଜଣେ ଝିଅ ଅଛନ୍, ମୋର ପୁତୁରା ଝିଅ ବୋଲେ, ତ ମୋର ମଝିଆ ଶ୍ୱଶୁର ଘର ବଡ଼ ଯା, ତାଙ୍କର ଝିଅ ଏ। ସେ କହିଲେ କି ଚାଚି ତ ନି ବୋଲନ୍, ଆମର ବାବୁ ଚାଚି ବୋଲସନ୍। ହେଲେ ମୋର ବଡ଼ ଶ୍ୱଶୁର ଘର ତାଙ୍କର ପୁତୁରା ଝିଅମାନେ ଆଉ ମଝିଆ ଶ୍ୱଶୁର ଘର ଝିଅ ବାବୁ ସମସ୍ତେ ନା ସାନମା ବୋଲସନ୍। ତ ସାନମା, ଭିଡ଼ିଓ ନି କର ନା କେଁ, ଭିଡ଼ିଓ ନି କର ନା କେଁ ବୋଇଲେ ଯେ, ଓହୋ, ଭିଡ଼ିଓ କରବାର ଅଛି ନା ବୋଇଲି। ମୁଇଁ ଆକ୍ଚୁଆଲି ଫୋନ୍ଟା ନେଇଥିସି, କିଏ କଲ୍ କରବା, କାଁ କରବା ବୋଲିକରି, ତ ସେଥିଲାଗି ମୁଇଁ ଏଇଟା ଭିଡ଼ିଓ ଟିକେ କରି ପକାଲି। ଆକ୍ଚୁଆଲି ଭାବି ବି ଥିଲି ବୋ ଭିଡ଼ିଓ କରିବି ବୋଲିକରି, କାଁ ମିଛ କଥା କହେମି। ଠାକୁରଙ୍କର ଭିଡ଼ିଓ କରବାର୍ ଲାଗି ମତେ ଟିକେ ବି ଖରାପ ନି ଲାଗେ। ତ ଦେଖ, ଆମେ ଏଇଟା ସୁନ୍ଦରୀ ଝିଅ, ତ ଏନେ ସମସ୍ତେ ପୂଜା ପାଠ କରୁଥିଲେ। ଆଉ ମାନେ ଯେତେ ବି ପୂଜା ପାଠ ତାଙ୍କର ଥିଲା, ଏଇଟା ଦେଖ, ସବୁ ମାନେ ଠାକୁରଙ୍କୁ ବାହାର କରାସନ୍, ପୂଜା ପାଠ ନୀତିକାନ୍ତି ଯାହା ବି କରସନ୍। ତ ନଡ଼ିଆ ବହୁତ ଭକ୍ତଙ୍କରଟା ଭାଙ୍ଗସନ୍, ସେଟା ବି କାଣା କରସନ୍, ଆଗକେ ଆଗକେ ଭିଡ଼ିଓରେ ଦେଖିଲେ ଜାନବେ। ଆଉ ତାପରେ ପୂଜା ସରିଲା ପରେ ସବୁ ଠାକୁରଙ୍କୁ ଗୋଟେ ଗୋଟେ କରି ରଥକେ ଚଢ଼ାସନ୍। ଯେତେ ବି ଆମର ଗାଁର ଲୋକ୍ ଥିବେ କି ଗାଁର ଆସପାସର ଲୋକ୍ ଥିବେ, ଆଗ ଯାଇକରି ଦର୍ଶନ କରସନ୍, ତାପରେ ରଥକେ ଟାଣସନ୍। ତ ଆଜି ମୁଇଁ ବି ରଥ ଟାଣିଛେ, କେନ୍ତା ଟାଣିଛେ, କାଣା ହେଲା, ସବୁ କିଛି ବ୍ଲଗ୍ରେ ଅଛେ। ଆଶା କରୁଛେ କି ଆପଣ ବ୍ଲଗ୍କେ ଦେଖିବେ। ହଁ, ଇ ଭିଡ଼ିଓ ମାନେ ପୂର୍ବରୁ ମୁଇଁ ପୋଷ୍ଟ କରିଛେ ରଥଯାତ୍ରାର ପହିଲାଟା, ମାନେ ସକାଳ ବେଲ ଟାଇମ୍ଟା, ହେଲେ 2 ଦିନ ପରେ ମୁଇଁ ପୋଷ୍ଟ କରୁଛେ ଏଇଟା। କାଁ ଥିଲା କି 2 ଦିନ ପରେ ରଥଯାତ୍ରାର ଭିଡ଼ିଓ ପୋଷ୍ଟ କରୁଛେ, ସେଟା ଆଗକେ ଆଗକେ ନେକ୍ସଟ ବ୍ଲଗ୍ ମାନକେ କହେବି। ଆଉ ସବୁ କିଛି ତ ଯେହେତୁ ମୁଇଁ କହେସି, ତ ଏଇଟା ବି କହେବି। ତ ନଡ଼ିଆ ଭାଙ୍ଗବାକେ ଏତେ ଲୋକ୍ ହେଇଗଲେ ଯେ ଦୁଇ ଜଣ ଦରକାର ପଡ଼ଲା। ପହଲା ତ ଗୋସେଇ କାକା ଭାଙ୍ଗଲେ, ତାପରେ ଆଉ ଜଣେ ଭାଙ୍ଗଲେ। ତ ହେନ୍ତା କରି ସମସ୍ତେ, ବହୁତ ଲୋକ ଦର୍ଶନ କରବା ଲାଗି ଯାଇଥିଲୁ। ତ ଆମେ ଚାଲ ସାଙ୍ଗମାନେ, ଆମେ ବେଶୀ କଥାବାର୍ତ୍ତା ନି କରୁନା, କିଛି ମ୍ୟୁଜିକ୍, କିଛି କଥା, ଯେହେତୁ ଜଗନ୍ନାଥଙ୍କରଟା ତ ବେଶୀ କଥା ହେଲେ ମତେ ପସନ୍ଦ ନୁହେଁ। ଯେନ୍ ଯେନ୍ଟା ମୁଇଁ କଥା ହେଇଛେ ସେଟା ସବୁ ଶୁନବା, ଆଉ ଯେନ୍ଟା ଭଏସ୍ ଓଭର ବହୁତ। ଉଫ୍, କି ଶାନ୍ତି ସାଙ୍ଗମାନେ। ତ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ତିନି ଠାକୁରଙ୍କୁ ଦେଖିକରି ମନ ପୁରା ପୁରା ଶାନ୍ତି ଲାଗିଗଲା। ଯାହା ହଉ, ପୁରୀ ନେଇ ଗଲେ ନେଇ, ହେଲେ ଭଗବାନ ପାଖନୁ ଦେଖବାକେ ତ ମିଲଲା, ଛୁଇବାକେ ତ ମିଲଲା, ମାନେ ସ୍ପର୍ଶ କରବା ଲାଗି ମିଲଲା, ମେହସୁସ କରବା ଲାଗି ମିଲଲା। ପୁରା ସବୁ ଭଗବାନକେ ଛୁଇଁଲି, ମତେ ବହୁତ ଶାନ୍ତି ଲାଗଲା, ବହୁତ ଖୁସ୍ ଲାଗଲା, ମାନେ ମେହସୁସ ଲାଗଲା ଯେ ଆକ୍ଚୁଆଲିରେ ଭଗବାନ ମାନେ ଅଛନ୍। ତ ତାଙ୍କର ଘରକେ ସେଟା ପୂଜା କରି ଯାଇଥିଲି ବୋଲେ, ତ ଯାହାଙ୍କର ଘରର ମୂର୍ତ୍ତି ଏ, ଆପଣଙ୍କୁ ତ ସ୍ନାନ ପୂର୍ଣ୍ଣିମାରେ ଦେଖେଇଥିଲି, ତ ତାଙ୍କର ଘରକେ ଆମେ ଯାଇଥିଲୁ। ଆଉ ଗୋଟେ ସାଇଡ଼୍ରେ ରଥଯାତ୍ରା ହେସି, ସେଟା ଦୂରେ ଅଛେ, ତ ତାଙ୍କର ଘରକେ ଆମେ ନାଇଁ ଯାଉଁ, ମନ୍ଦିର ସେଟା, ବାକି ଏଇଟା ଯାଏସୁଁ। ଏତେ ଭଲ ଲାଗଲା, ଏତେ ଭଲ ଲାଗଲା, ପୁରା ପ୍ରଭୁଙ୍କୁ ଛୁଇଁ ଦେଇକରି ମତେ ତ ପୁରା ସବୁ କିଛି ମୁଇଁ ଭୁଲିଗଲି। ମୋର୍ ଶାଶୁ ମା ଚାଲ୍ ନା ଗୋ ଯିମା ବୋଇଲା, ରହ ଟିକେ, ରହ ଟିକେ କହୁଥିଲି। ଆଉ ଭିଡ଼ିଓ ଫିଡ଼ିଓ କିଛି ଆଗ ନେଇ କରି ଆଉ ସବୁ ଦର୍ଶନ କରି ସାରିଲି, ପ୍ରଭୁଙ୍କୁ ମୋର୍ ଦୁଃଖ ଜଣେଇ ସାରିଲି। ଆଉ ଦୁଃଖ ଦୁଃଖ ଜଣେଇ ସାରିଲା ପରେ ମୁଇଁ ଭିଡ଼ିଓ କରବାର୍ ଲାଗି ମନେ ପକାଲି ଆଉ ଭିଡ଼ିଓ ଟିକେ କଲି। ତ ଯେତ୍କି ବି ଯାହା କରିଛେଁ, ଭିଡ଼ିଓ ଟିକେ ଟିକେ କରିଛେଁ, ହେଲେ ମୁଇଁ କାଁ କରବ, ମାନେ ମାଇଣ୍ଡଟା ମୋର୍ ସେ ଭଗବାନଙ୍କର ପାଖେ ଥିସି ଯେ ଭିଡ଼ିଓ ମୋର୍ ଇଆଡ଼େ ସିଆଡ଼େ ହେଇଯାଏସି ଭଗବାନକୁ ସୁଟ୍ କଲା ବେଲକେ। ତ ଏବେ ହେଇଗଲାନ 5:30। ହଁ, ଲାଇଟ୍ କାଟି ଦେଲେ ନାହିଁ ରଥଯାତ୍ରା ଲାଗି, ତ ସେଥିଲାଗି ଲାଇଟ୍ ପଳେଇ। କାଣା? ଇ ବାପରେ, ପଣସ ମଞ୍ଜି ଖାଇଲେ ଭିଟାମିନ୍ ପିଲେ, ମୁଇଁ ତ ଶୁନିଥିଲି ୟୁଟ୍ୟୁବରେ। ତ ସେଥିଲାଗି ପଣସ ମଞ୍ଜି ଆନିଦେବ ବୋଲେ ଯେ ଏଇଟା 1.5 କେଜି କେତେ ବୋଇଲ? 30। 30। ତୋସ୍ ଆନିଦେମି, ଖାଇବ ତୋସ୍। ହାଇ ଗୁଡ୍ କର। ଜୟ ଜଗନ୍ନାଥ। ତୋସ୍ ଖାଇବ, ଜୟ ଜଗନ୍ନାଥ। ତୋସ୍ ଖାଇବ କାନି କେ? ନାଇଁ ଖାଇବ। ମାନେ ଗାଇନିଂ ଲାଗି ଆଉ ହେଲ୍ଥ ଯାର୍ କମ୍ ଅଛେ ଆଉ ବ୍ଲଡ୍ ଇମ୍ପ୍ରୁଭ୍ ଲାଗି ଇ ପଣସ ମଞ୍ଜିଟା ବହୁତ ବହୁତ ହେଲ୍ପଫୁଲ୍ ହେସି ବୋଲିକରି ମୁଇଁ ଦେଖିଥିଲି। ଆଉ ସେଥିଲାଗି ମୁଇଁ ସେଦିନୁ ଟିକେ ଟିକେ ଖାଏସି ବୋଲ। ଆଗ ତ ବିଲକୁଲ ନାଇଁ ଖାଉଥିଲି, ମତେ ବିଲକୁଲ ଭଲ୍ ନାଇଁ ଲାଗୁଥି। ବାକି ହେଦିନୁ ଟିକେ ଟିକେ ଖାଉଛେ। ତ ଆମର୍ ଗାଁନେ ନା ରଥଯାତ୍ରା ହେସି, ତାର୍ ସାଙ୍ଗେ ସାଙ୍ଗେ ମାର୍କେଟ ବି ହେସି। ମାର୍କେଟ ବୋଇଲେ କାଣା କାଣା ସବୁ ବିକ୍ରି ହେସି, ଯେହେତୁ ଲୋକ ହେସନ୍ ତ ସେଥିଲାଗି ବିକ୍ରି କରସନ୍। ଆଉ ଆପଣଙ୍କୁ ମାନେ ଭିଡ଼ିଓର କ୍ୱାଲିଟି ଟିକେ କମ୍ ଲାଗୁଥିବା, ମୁଇଁ ଜାନିଛେଁ, କାଏଁଯେ ୱିଦାଉଟ୍ ଲାଇଟ୍ରେ କରିଛେଁ। ଓନ୍ଲି ଚାର୍ଜର ବଲ୍ ଆମରଟା ଗୁଟେ ଜଲସି ସେଇଟା, ତ ସେ ଚାର୍ଜର ବଲ୍ରେ କରିଛେଁ। ଲାଇଟ୍ ତ କାଟି ଦେଇଛନ୍, ଆମର ଇନଭର୍ଟର ଖରାପ ହେଇଛେ। ତ ସେଥିଲାଗି ବାହାରେ କଥା ବି ଭାବୁଛେଁ ଯେ କାଁ କରବ, ଯେତେବେଲେ ବାହାରେ କଥା ଟିକେ ଷ୍ଟାର୍ଟିଂ କରସି ବେଲେ ଆମେ ଯେହେତୁ ବଜାର ବସିଛେ, ଲୋକ ପଳେଇ ଆସୁଛନ୍, ବଡ଼ ବଡ଼ ଲୋକମାନେ। ମତେ ଟିକେ, ମାନେ ଟିକେ ଏଜେଡ୍ ଲୋକମାନଙ୍କ ସାମ୍ନାରେ କଥା ବୋଇଲେ ମତେ ଲାଜ ଲାଗ୍ସି। ଭଗବାନଙ୍କ ପାଖେ କିଏ କିଏ ଯାଇଥିଲୁ କହିଦେସି। ମୁଇଁ ଯାଇଥିଲି, ଆମର ସାହୁ ବାବୁ, ମୋର୍ ଶାଶୁ ମା ଆଉ ମୋର୍ ପୁତ୍ରା, ଆମେ ଚାରି ଜଣ ଯାଇଥିଲୁ। ବାପା ନାଇଁ ଯାଇଥି, ବାପା ଇନେ ଅଛନ୍, ରଥ ଘିଚବେ ତ ସେ ଟାଇମ୍ରେ। ଆଉ ଦାଦା ଅଛନ୍, ନାନୀ ନେନା ବଡ଼ ମା ଘରକେ ଯାଇଛନ୍ ବୋଲେ ତାକର୍ ମା ଘରକେ ଯାଇଛନ୍। ତ ହେନ୍ତା ଏବେ ଆମେ ସମସ୍ତେ ପୂଜା ପାଠ କରିକରି ଆସ୍ଲୁ। ଆଉ ତାପରେ ଏବେ ରଥ ରୁଥା ଟିକେ ଘିଚ୍ମା ବୋଲିକରି ମୁଇଁ କହୁଛେଁ ଆକ୍ଚୁଆଲି, ହେଲା। ତ ଗଲା ବର୍ଷ ତ ମୁଇଁ ମୋର୍ ମା ଘରେ ଥିଲି ରଥଯାତ୍ରାରେ, ଆଉ ଇ ବର୍ଷ ନାନୀ ତାକର୍ ମା ଘରେ ଅଛନ୍ ରଥଯାତ୍ରାରେ, ଅଜବ ଏ। ତ ହେନ୍ତା ସେ ବର୍ଷ ମୁଇଁ ନାଇଁ ଥି, ଇ ବର୍ଷ ସେମାନେ ନାଇଁ ନା, ତ ହେନ୍ତା ହେଇଯାଇଛେ। ତ ହେଲେ ବି ମୋର୍ ଶାଶୁ ମା ବହୁତ କମ୍ଫର୍ଟେବଲ୍। ଆମେ ଶାଶୁ ବୋହୂ ଏନ୍ତା ନାଇଁ ଥୁ, ଆମେ କମ୍ଫର୍ଟେବଲ୍ ଥିସୁଁ, ଡରା ଡରି ନାଇଁ କରୁ ଆମେ। ସନ୍ଧ୍ୟା ଟିକେ ଦେଇଦେସି, 5:30 ହେଲାନ, 6 ବାଜବାରେ 10-15 ମିନିଟ୍ ଅଛେ। ସବୁ ତ ଚେଞ୍ଜ କରିଛେଁ ଲୁଗାପଟା, ଇ ଶାଢ଼ୀ ପିନ୍ଧିଛେଁ, ଦେଖିପାରୁଥିବ, ଏନ୍ତା ଅଛି ପ୍ରିଣ୍ଟିଂ। ବହୁତ ଲୋକର୍ ପାଖେ ଇ ଶାଢ଼ୀ ଥିବା, ବହୁତ ଲୋକର୍ ପାଖେ। ଏଇଟା ମୋର୍ ମ୍ୟାରେଜ୍ ବେଲର୍ ଶାଢ଼ୀ ଏ ବେଲେ ମୋର୍ ମାମୁଁ ଘରେ ଆମେ ଯେତେବେଲେ ଫାର୍ଷ୍ଟ ଟାଇମ୍ ଯାଇଥିଲୁ ମ୍ୟାରେଜ୍ ପରେ, ତ ମୋର୍ ମଝିଆ ମାମୁଁ ଘରେ ଇ ଶାଢ଼ୀଟା ଦେଇଥିଲେ। ତ ଖରା ଦିନେ ବିଲକୁଲ ପିନ୍ଧି ନାଇଁ ହୁଏ, ବହୁତଟେ ଗରମ ଲାଗ୍ସି। ତ ସେଥିର୍ଲାଗି ଏବେ ବର୍ଷା ଦିନ ଲାଗି ଏଇଟା ବହରେଇଛେଁ ଆଉ ଆଜି ପିନ୍ଧିଥିଲି ବି। ରଥଯାତ୍ରାର ବ୍ଲଗ୍ ଯେହେତୁ ଏଇଟା ବହୁତ ଲମ୍ବା ନି କରେ ନା, ତ ଚାଲ ମୁଇଁ ସନ୍ଧ୍ୟା ଟିକେ ଦେଇଦେସି। ଆଉ ସନ୍ଧ୍ୟା ଯଦି ଦେଇଥିବି ବେଲେ ରଥ ଆସିଲେ ସେନେ ଦେଖିପାରବି, ରଥ ଟାଣି ପାରବି। ଟିକେ ବି ଭିଡ଼ିଓ କିଏ କରିଦଉ କି ନାଇଁ କରିଦଉ, ବାକି ରଥ ଟିକେ ଟାଣବାଟା ଟାଣବି, ଏଟା ମୋର୍ ମନେ ଅଛି। ତ ଯାଇ ସନ୍ଧ୍ୟା ଦେଇଦେସି। କାଁ ଚାଟ୍ ଆନିଛ? ହଁ? କାଁ ଚାଟ୍? ଆଲୁ ତ ଆର୍ କାଣା? ନାଇଁ, ମିକ୍ସଚର ମାନେ ନାଇଁ ଦେବା, ତଲେ ଅଛି। ଚାଟ୍ ଆନିଛନ୍ ପିଲେ, ଚାଟ୍। ସନ୍ଧ୍ୟା ଦେଇ ସାରିକରି ଏଇଟା ବସିଛେ, ଏବେ ତକ୍ ରଥ ନି ଆନବାର୍। ଆନଲେ ଦେଖିମି ବୋଲିକରି ଜଗିଛେ। ଆଉ ଟିକେ ଘିଚିମି ବୋଲି ଭାବୁଛେ, ରଥ ଟାଣମି ବୋଲିକରି। ଦେଖିମି କେନ୍ତା ହଉଛେ ଯେ। ନାନୀ ଥିଲେ ଆମେ ଦୁଇ ଲୋକ୍ ମିଶିକରି ଯାଇକରି ଟାଣି ପକାସୁଁ। ବାକି ଶାଶୁ ମା ଇଏ ଅଛନ୍, ସିଏ ଅଛନ୍, ସିଏ ଅଛନ୍ ବୋଲବେ, ହେବା କେନ୍ତି କେଜାନି। କୋସିସ୍ ତ କରବି। ହେଲେ ବର୍ଷା ଫେର୍ ହେଇଗଲା ନା, ମୋର୍ ଲୁଗାପଟା ଓଦା ହେଇଗଲା। ଏ ଦେଖ, ବର୍ଷା ପଡୁଛେ, ସବୁ ଓଦା ହେଇଗଲା। ଇଆଡ଼େ ସନ୍ଧ୍ୟା ଦି ଯାଇଛେ, ଆଉ ଇଆଡ଼େ ବର୍ଷା ଝିପ୍ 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 ହେଇକିନା ବହୁତ ଘୁରି ପଡ଼ିକିନା ମୋର୍ ଶାଢ଼ୀ ସବୁ ସକାଲୁ ଯାହା ବି ଶୁଖେଇଥିଲି ସବୁ ଆଉଥରେ ଓଲ ଓଲ ହେଇଗଲା। ଆର୍ ଶୁଖେଇଛେ ଏଟା ଭିତରେ ଦେଖ, ଏଦେ ସବୁ ନେଲି। ଆରୁ କାଁ କହବ, ଲୁଗାପଟା ଶୁଖେଇ ଶୁଖେଇ ବର୍ଷା ଦିନେ ପାଗଲ ହେଇଯିବ। ବର୍ଷା ହଉଛେ ଆଉ ବର୍ଷା ଲାଗି ବେଶୀ ଜିନିଷ ବିକ୍ରି ବି ଏଥର ବେଶୀ କରି ନି ଆସବାର୍। ଆଉ ଲୋକ ବି ଏତେ ଲୋକ ଯେତେ ହେସନ୍ ତାନୁ ଟିକେ କମ୍, ମାନେ 100%ନୁ 80% ହେବେ, ହେନ୍ତା ଲୋକ କମ୍ ବି ଅଛନ୍। ହଁ, ମତେ ଏକଲା ରାସ୍ତାକେ ଦେଖି ଯିବାକୁ ଭଲ୍ ନାଇଁ ଲାଗେ, ପାଖେ ଠିଆ ହେଇକରି ଦେଖସି ନାନୀ ଥିଲେ। ବର୍ଷା ଫେର୍ ହଉଛେ, କେନ୍ତା ଦେଖି ଯିବ କହ? ବର୍ଷା ହେଇଯାଉଛେ, ଭିଜି ଯିବ ପୁରା। ଏତିକି ବାହାରିଲି କପଡ଼ା ନେଇ ଯେ ଭିଜଲି ଏଇଟା। ଛୋଟ୍ ଛୋଟ୍ ଝିଅମାନେ ଆମର୍ ଇଆଡ଼ୁ ଇଟା ଦେଖି ଯାଉଛନ୍। କେତେବେଲେ ଆସ୍ବେ ରଥ, ଅନ୍ଧାର୍ ହେଇଗଲା ଆସ୍ତେ। ଭଲ୍ ଲାଗଲା, ମୁଇଁ ଭିଡ଼ିଓ ଟିକେ ବି କରି ନି ପାରେ। ଆଉ ବର୍ଷା ହେଲା ବେଲେ ବାହାରକେ ବି ଯାଇ ନି ପାରେ, ରଥ ବି ନି ଟାଣି ପାରେ। ମୁଇଁ ଚାହୁଁଛେ ଜଲ୍ଦି ଜଲ୍ଦି ଆସ। ଆଜି ରିଲ୍ସ ଦି ଚାରିଟା ବନେଇଥିତି, ହେଲେ କାଁ କରବ, ଆଜି ମୋର୍ ଡାଟା ସରିଗଲା। ଭିଡ଼ିଓ ଏଡିଟିଂ କଲି ଆଉ AI video ବନାଲା ଭିତରେ ମୋର୍ ଡାଟା ପୁରା ଚୋପଟ ହେଇଗଲା। ନା ହେଲେ ରିଲ୍ସ ଦି ଚାରିଟା ବନେଇଥିତି ଇ ଶାଢ଼ୀରେ, କେବେ ନି ବନାବା। କାଁ କରବ, ବ୍ୟାଡ୍ ଲକ୍। ଶାଶୁ ମା ଦେଖିକରି ଆସିକରି କହୁଛନ୍ ଯେ ଏବେ ଯାଏଁ ଠାକୁରଙ୍କୁ ରଥରେ ନି ଚଢ଼ାବାର୍ଟା। ତ କେତେବେଲେ ଚଢ଼ାବେ, କେତେବେଲେ ଆନବେ କେଜାନେ, ଅନ୍ଧାର ବି ହେଇଯିବା, କହି ନାଇଁ ହୁଏ। ଜଗିଛୁଁ, ଇଟା 6 ବାଜଲାନ। ଏହିପରି ଆନନ୍ଦ ଗ୍ରାମର ବହୁ ମଙ୍ଗଳ ହଉ, ଆନନ୍ଦ କର୍ତ୍ତାର ବହୁ ମଙ୍ଗଳ ହଉ, ଆନନ୍ଦ। ଉପସ୍ଥିତ ଥିବା ସମସ୍ତ ଭକ୍ତବୃନ୍ଦମାନଙ୍କର ବହୁ ମଙ୍ଗଳ ହଉ, ଆନନ୍ଦ। ଇନ୍ଦ୍ର ରାଜା ସୁପୁଷ୍ଟି କରନ୍ତୁ, ବୋଲ ଆନନ୍ଦ ଏକ ବାର, ଆହୁରି ଏକ ବାର। ବୋଲ ବଳଭଦ୍ର ସ୍ୱାମୀ କି। माता की। ଟିକେ ପୁବାର ଉତରବୁ ନାଇଁ, ନାଇଁ ବେଗା ଉତରବୁ। ଟିକେ ପୁଲେ ତ ହେବା ନାଇଁ ଆରୁ। बोल जगन्नाथ स्वामी की। ଏଟା ବୋଧେ ଚଢ଼ଉଛନ୍। ସନ୍ଧ୍ୟା ଟିକେ ଦେଲି ଯେ ଦେଖ, ଏତେ ବର୍ଷା ପାଣି ପଡ଼ିକରି ଦୀପ ଲିଭିଗଲା। ଧୀରେ ଧୀରେ, ଏବେ ଖାଲି ରଥ, ଧୀରେ ଧୀରେ ରଥକୁ ସାଇଜ୍ କର। ଏଇଟା ଦେଖ, ଆମର୍ ଷ୍ଟୁଲ୍ ନେ ଠିଆ ହେଇକରି ଦେଖୁଛେ ବାଡ଼ା ଆଡ଼େ ସିଆଡ଼େ। ଆଉ ଚାଲ ଟିକେ ଦେଖାସି ଆପଣଙ୍କୁ, ମାନେ ଯେନୁ ଜଗନ୍ନାଥ ଅଛନ୍ ନା, ସେନୁ ଏବେ ଟାଣୁଛନ୍ ରଥ। ଲୋକ ଦେଖ, କେତେ ଲୋକ, ଏସବୁ ଲୋକ, ଏତେ ଲୋକ, କେତେ ଲୋକ। ଏ ଦେଖ ରଥ, ଏଇଟା ଦେଖ, ସେଇଟା ଦେଖ, ସେଇଟା ଦେଖ, ଏଇଟା ଦେଖ। ଜଗନ୍ନାଥ ସ୍ୱାମୀ। ନୟନ ପଥଗାମୀ ଭବ ତୁମେ। ଦେଖିପାରୁଛ ତ ସାଙ୍ଗମାନେ, ଆମର୍ ଗାଁ, ମାନେ ମୋର୍ ଶାଶୁଘର ଗାଁ, ମୋର୍ ଗାଁ ମଶାଣୀ ବନ୍ଧର ରଥଯାତ୍ରାରେ କେତେ ସାରା ଲୋକ ଅଛନ୍। ରିଲ୍ସଟେ ବନେଇଥିଲି ଇନଷ୍ଟାରେ ଯେ ଆମର୍ ଗାଁ ମଶାଣୀ ବନ୍ଧକେ ରଥଯାତ୍ରା ଦେଖବାର୍ ଲାଗି ଆସ୍ବ ବୋଲିକରି। ତ ଦେଖ, କେତେ ସାରା ଲୋକ ଆସିଛନ୍ ଆଉ ବହୁତ ବହୁତ ସମସ୍ତେ ଖୁସି ହଉଛନ୍। ଜଗା ଦର୍ଶନ ସାଙ୍ଗେ ଝିପି ଝିପି ବର୍ଷାର ମଜା ଆଉ କାଣା କହେବ। ଯେତେ ବର୍ଷା ହଉ, ଯେତେ ଯାହା ହଉ, ରଥଯାତ୍ରାରେ ଜଗା ଯେତେବେଳେ ବାହାରକେ ବାହାରିସନ୍, ଏବେ ଦେଖ, ଆମେ ଯେବେ ପୁରୀ ଯାଏସୁଁ, କେତେ କଷ୍ଟ କରି କରି ଆମେ ଜଗାକେ ଦର୍ଶନ କରବାର୍ ଲାଗି ପୁରା 8 ଘଣ୍ଟା, 10 ଘଣ୍ଟା ୱେଟ୍ କରି କରି ଆମେ ଯାଏସୁଁ, ଲାଇନ୍ ଲମ୍ବେଇ କରି ଯାଏସୁଁ, ହେଲେ ଜଷ୍ଟ ଟିକେ ଦର୍ଶନ କରସୁଁ। ହେଲେ ଜଗା ଏତେ ଦୟାଳୁ, ଆମର ତିନି ଠାକୁର ଏତେ ଦୟାଳୁ ଯେ ଇ ରଥଯାତ୍ରାରେ, ସ୍ନାନ ପୂର୍ଣ୍ଣିମାରେ, ବାହୁଡ଼ା ଯାତ୍ରାରେ ଓ ପୁରା ଭକ୍ତଙ୍କୁ ଦର୍ଶନ ଦେବାର୍ ଲାଗି ସେମାନେ ପୁରା ବାହାରକେ ବାହାରି ଆସନ୍। ମାନେ ଭଗବାନ ବି ଜାଣୁଛନ୍ ଯେ ଗୁଟେ ଭକ୍ତ ଆମର ଲାଗି କେତେ କଷ୍ଟ କରୁଛେ। ହେଲେ କାଁ କରବ, ସମସ୍ତଙ୍କର ଭାଗ୍ୟରେ ପୁରୀ ଯିବାଟା ସମ୍ଭବ ନୁହେଁ ରଥଯାତ୍ରା ଟାଇମରେ। ଆଉ ଯେତେ ସବୁ ଇନସିଡେଣ୍ଟସ୍ ଯାଉଛେ ନାଇଁ କହନା। ଆଉ ଏଥର ତ ଆମର କାଳିଆ ଯେତେ ଅଝଟ କରିଛନ୍ ପୁରୀରେ ଯେ ନାଇଁ କହନା, ପୁରା ମାନେ ବିନା ଟାହିଆରେ ବାହାରି ଗଲେ। କାହା ଟାହିଆ ନାଇଁ ଭାଙ୍ଗି, ମା ସୁଭଦ୍ରାଙ୍କର ବି ନାଇଁ କି ପ୍ରଭୁ ବଳଭଦ୍ରଙ୍କର ବି ନାଇଁ। ହେଲେ ଆମର କାଳିଆ ସୁନାଙ୍କର ଟାହିଆଟା ଗଲା ଭାଙ୍ଗି। ବୋଧେ ଲକ୍ଷ୍ମୀ ମା ଯିବା ଲାଗି ନାଇଁ ଚାହୁଁଥିବେ, ଅଟକେଇ ଦେବି ଭାବୁଥିବେ, ତ ସେଥିର୍ ଲାଗି ଭାଙ୍ଗି ଯାଇଥିଲା। ଆଉ ଥରେ ଭାଙ୍ଗିଗଲା ମାନେ ଆଉ ମିନ୍ସ ନାଇଁ ଲଗା ହନ୍। ତ ସେ ଟାହିଆ ତ ବିନା ଟାହିଆରେ ବାହାରକେ ବାହାରିଲା ଭକ୍ତଙ୍କ ଦର୍ଶନ ଦେବା ଲାଗି, ସେଟା ଗୋଟେ କଥା। ତାପରେ ସିଂହଦ୍ୱାର ପାଖରେ ବାଟରେ ଯେନ୍ଟା ଗର୍ଭଗୃହରୁ ଆସବା ପାଖେ ଅଟକି ଗଲେ ଅଧା ଘଣ୍ଟା, ବହୁତ କଷ୍ଟ ଦେଲେ ଭକ୍ତମାନଙ୍କୁ, ଯେନ୍ ତାକର ପଣ୍ଡାମାନଙ୍କୁ। ତାପରେ ଆସିକରି ଦର୍ଶନ ଦେଲେ। ଆଉ ବହୁତ ଅଘଟଣା ବି ହେଇଯାଇଛେ। ଆଉ ଯେତେ ବି ଆମର ପୁରୀନେ ଯେତେ ବି ପୋଲିସ, ମାନେ ଯେତେ ପ୍ଲାଟୁନ, ଶହ ଶହ ପ୍ଲାଟୁନ ଫୋର୍ସ ଦେଲେ ବି ମାନେ ଏତେ କଣ୍ଟ୍ରୋଲ କେହି ବି ନାଇଁ କରବାର୍। ଭିଡ଼ ଯେତେ ଦେଖିଲେ ନା ପୁରା ଡର ଲାଗିଯାଉଛେ, ଭଲେ ନାଇଁ ଯେ ଏନ୍ତା ଲାଗୁଛେ ପୁରା। ଯେତେ ଯେତେ ଜଣ ଗୁଟେ ଗୁଟେ ଜାଗାନେ ଆଠ ଜଣ, 10 ଜଣ ଏକ୍ସପାୟାର କରିଯାଇଛନ୍, ସତରେ ହେନ୍ତା ନାଇଁ ହେବାର୍ କଥା। ବାହାର ଆଡ଼େ ଏତେ ନାଇଁ ହୁଏ, ହେଲେ ଆମର ଇ ଓଡ଼ିଶାରେ ଏତ୍କି କେନ୍ତା ମାନେ ଏତେ ପୋଲିସ ପ୍ଲାଟୁନ ଦେଇକରି ବି ମାନେ କେହି ହେଲ୍ପ କରବାର୍ ଲାଗି ନାଇଁ ଥାନ୍। ନନ୍ଦିଘୋଷ ଶ୍ରୀଲକ୍ଷ୍ମୀ କାନ୍ତ ହେ, ତୁମ୍ଭ ଚରଣରେ ଚିତ୍ତ। ଜୟ ଜୟ ଜଗନ୍ନାଥ, ଜୟ ଆମ ବର୍ଷା ଯେ ବର୍ଷା ହେଇଯାଉଛେ, ବହୁତ ବର୍ଷା, ମୁଇଁ ପୁରା ଭିଜି ବି ଗଲି ନା। ଆଉ ରଥ ଟାଣବାର୍ ଲାଗି ସୁଯୋଗ ବି ମିଲଲା। ହଁ, କିଛି ସମୟ ମାତ୍ର ଟାଣଲି ବୋଲ, ତ ବେଶୀ ଟାଇମ୍ ବି ନି ଟାଣି, କାଏଁଯେ କି ସବୁ ଦେଢ଼ ମାନେ ଧରିଥିସନ୍ ରଥ ଦଉଡ଼ି। ତ ଆମେ ଯେନ୍ ଛୋଟ୍ ମାନେ ଅଛୁଁ, ଯେନ୍ ଭାଇ ବୋହୂ ମାନେ ଯଦି ଯେନ୍ ମାନେ ଧରମୁ ବୋଇଲେ, ସେମାନେ ଟିକେ ଟିକେ ଛାଡ଼ି ଛାଡ଼ି ଦେସନ୍। ମୁଇଁ ଟିକେ ଜଷ୍ଟ ଦୁଇ ଚକା ବୁଲିଥିବା, ତ ହେତ୍କି ଟିକେ ଟାଣଲି ଆଉ ପଲେଇ ଆସଲି। ଆଉ ଇଟା ସାହୁ ବାବା ନିକେ ଭୋଗ ଦେଇଦେଲେ ମତେ, ବୋଧେ ଗୋସେଇ କାକା ଦେଇଥିବେ ଉପରେ, ତ ସେଥିର୍ଲାଗି। ଆଉ ଆମେ ତ ଯାଇକରି ଭୋଗ ଆଣି ସାରିଥିଲୁ ଅଲରେଡ଼ି। ଇଟା ଫେର୍ ଦେଇଥିବେ ରଥ ଉପରେ ଯେନ୍ ଆପଣମାନେ ଦେଖିଥିବେ ନଡ଼ିଆ ଫାଲ୍ ମାନେ, ତ ଯେନ୍ ନଡ଼ିଆ ଫାଲ୍ ମାନେ ରଖା ହେଇଥିସି, ସେଟା ରଥ ଉପରେ ସବୁ ଫିଙ୍ଗା ହେସି ଭକ୍ତମାନକେ, ଯିଏ ମାନେ ତଲେ ଥିବେ। ତ ସେଟା ବୋଧେ ସାହୁ ବାବୁଙ୍କୁ ଦେଇଥିବେ। ତ ସାହୁ ବାବୁଙ୍କର ଉପରେ ମୋର ଭରସା ନାଇଁ ନା, ସେ ଭିଡ଼ିଓ କରିଦେବେ ନି କରିଦେବେ ଭାବଲି, ଆଉ ମୁଇଁ ନିଜେ ହେଟା ଷ୍ଟୁଲ୍ ଉପରେ ଚଢ଼ି କରି ଭିଡ଼ିଓ ଜୁମ୍ କରି କରି କରିଛେଁ। ଆଉ କେନ୍ତା ହେଇଛେ ଯେ କେଜାନେ, ଯେନ୍ତା ବି ହଉ ମୋର୍ ଭକ୍ତିରେ ମୁଇଁ କରିଛେ ଜଗନ୍ନାଥ ଠାକୁରଙ୍କର ଲାଗି। ଯେନ୍ତା କି ଆମର୍ ଗାଁରେ ରଥଯାତ୍ରା ହେସି ବୋଲିକି ସମସ୍ତେ ଜାଣନ୍ ବୋଲିକରି ମୁଇଁ ଟିକେ ଭିଡ଼ିଓ କରସି। ଯାହା ବି ଆମର୍ ଗାଁରେ ପୂଜା ପର୍ବାଣୀ ହେଲେ ମତେ ଭଲ୍ ଲାଗ୍ସି, ପ୍ରଚାର ପ୍ରସାର ହେବା। ତ ହେନ୍ତା ତ ଜଗା ସବୁବେଳେ ଅଛନ୍, ଆଉ ତାଙ୍କର୍ କାଏଁ ପ୍ରଚାର ପ୍ରସାର ହେବା, ବାକି ଆମର୍ ଗାଁନେ ହଉଛେ ବୋଲିକରି ପ୍ରଚାର ପ୍ରସାର ହେବା ବୋଲିକରି ମୁଇଁ ରିଲ୍ସରେ ବି କହେସି, ଭିଡ଼ିଓ ମାନକେ ବି ଦେସି, ଆମର୍ ଗାଁରେ ଜଗନ୍ନାଥ ଠାକୁରଙ୍କର ରଥଯାତ୍ରା ହେସି ବୋଲିକରି, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା। ତ ବହୁତ ଖୁସ୍ ଅଛେଁ। ଚାଲ ଭୋଗ ଭୁଗା ରଖିଦେସି। ଏବେ ଇଟା ଯାଇକରି ସେନେ ମାଉସୀ ମା ମନ୍ଦିର ଅଛେ, ସେନକେ ବି ଯିମି, ଆପଣଙ୍କୁ ଦେଖାବି ସେନକେ ଗଲେ। ଆଉ ଗୁଟେ ଯେନ୍ଟା ଜଗନ୍ନାଥ ମନ୍ଦିର ଆମେ ନି ଯାଉଁ, ଟିକେ ଦୂର୍ ହେସି ବଲସି, ସେ ଜଗନ୍ନାଥ ଠାକୁର ଫିର୍ ଆସବେ, ସେ ସିଧା ନେବେ। ତ ସେଟା ବି ଦେଖମା, ବାକି ବର୍ଷା ହଉଛେ ତ ସେଥିଲାଗି ଇନେ ଅଛେ। ଦୁଇଟା ରଥ ଆମର ଇନେ ଟାଣସନ୍। ବାକି ରଥର ଆକ୍ଚୁଆଲି ନୀତି ନିୟମ ଅଛେ ଯେ ସେଟା ଅଧା ରାସ୍ତାରେ ରଖବାଟା, ହେଲେ କାଁ କରବ, ଇନେ ଗାଁରେ କେନ୍ ଅଧା ରାସ୍ତାରେ ରଖବେ। ତ ଇଟା ହେଲା ମାଉସୀ ମା ମନ୍ଦିର ପାଖେ ଆନଲା ଟାଇମ୍ରଟା, ସାହୁ ବାବୁ ଭିଡ଼ିଓ କରିଥିଲେ। ତ ହ୍ୱାଟ୍ସଆପ୍ରୁ ଆଣିକରି ମୁଇଁ ଏଇଟା ଟିକେ ଆଡ଼୍ କରିଦେଇଛେଁ ଏଣ୍ଡିଂ ଟାଇମ୍ରେ। ଆଉ ଦେଖ, ଦେଖ ସାଙ୍ଗମାନେ, ଆମର୍ ଗାଁର ରଥଯାତ୍ରାରେ କେତେ ଜନଗହଳି, କେତେ ଜନସମୁଦ୍ର, କେତେ ଭକ୍ତି। ଏତେ ବର୍ଷାରେ ଯଦି ଏତେ ଲୋକ, ଆଉ ବିନା ବର୍ଷାରେ କେତେ ଲୋକ ନାଇଁ ହଉଥିବେ ଆମର୍ ଗାଁରେ ଭାବ। ଇଟା ଖାଲି ଆମର୍ ଗାଁର ଲୋକ୍ ଭାବୁଛ କେଁ? ବିଲକୁଲ ନୁହେଁ। ଆମର୍ ଆସପାସର ଗାଁ, ଯେନ୍ ଗାଁ ମାନକେ କି ରଥଯାତ୍ରା ନାଇଁ ହୁଏ, ସେ ଗାଁର ଲୋକମାନେ ବି ଦେଖି ଆସିଛନ୍। ତ ସମସ୍ତେ ରଥ ଟାଣୁଛନ୍, ମୁଇଁ ବି ଟାଣିଛେଁ, ହେଲେ ଭିଡ଼ିଓ କରବାର୍ ଲାଗି କେହି ନାଇଁ ଥିଲେ ମୋର୍ ପାଖେ, କାଏଁଯେ କି କ୍ୟାମେରାମ୍ୟାନ୍ ତ ମୁଇଁ ହେ, ବାକି ଇ ଭିଡ଼ିଓଟା ସାହୁ ବାବୁ କରିଥିଲେ। ତ ଆଶା କରୁଛେ ସାଙ୍ଗମାନେ, ଆପଣଙ୍କୁ ଆଜିର ଭିଡ଼ିଓ ଭଲ୍ ଲାଗିଥିବା, ଯେହେତୁ ଜଗନ୍ନାଥ ଠାକୁରଙ୍କର ରଥଯାତ୍ରା ଭିଡ଼ିଓ କେନ୍ତା ଭଲ୍ ନାଇଁ ଲାଗ୍ବା। ଯେନ୍ମାନଙ୍କୁ ଭଲ୍ ଲାଗିଛେ, ସେମାନେ କମେଣ୍ଟ ବକ୍ସରେ ଜୟ ଜଗନ୍ନାଥ କମେଣ୍ଟ କର। ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ରହିଲି, ଜୟ ଜଗନ୍ନାଥ।